ହ୍ୟାଲୋ ଫ୍ରେଣ୍ଡସ୍, ୱେଲକମ୍ କରୁଛେଁ ମୋର୍ ଗୁଟେ ନୂଆ ଭିଡିଓରେ। ତ ଫାଇନାଲି ସିଏମ୍ କିଷାନର ନେକ୍ସଟ କିସ୍ତିର ଟଙ୍କାଟା ଏପ୍ରିଲ 20 ତାରିଖ ପଡ଼ବାର୍ କେ ଯାଉଛେ, ଯେନ୍ଟା କି ଅକ୍ଷି ତୃତୀୟା ଦିନ। ଆଉ ଆସନ୍ତା କିସ୍ତିର ଟଙ୍କାଟା କେନ୍ କେନ୍ ମାନେ ପାଇପାରବେ ନା, ଯାହାର e-KYC ଟା ଡନ୍ ଥିବା ଆଉ ଆପଣଙ୍କର DBT ଟା ମଧ୍ୟ ଆକ୍ଟିଭ ଥିବାର କଥା। ଇ ଦୁଇଟା ଜିନିଷ ଯଦି ଆପଣଙ୍କର ଠିକ୍ ଅଛେ ବେଲେ ଆପଣ ଆରାମ ସେ ପଇସାଟା ପାଇପାରବେ। ହେଲେ ଆପଣଙ୍କର e-KYC ଟା ଆଉ DBT ଟା ଆକ୍ଟିଭ ଅଛେ କି ନାଇଁ ଯେ ସେଟା କେନ୍ତା କରି ଚେକ୍ କରବେ ଯେ ଆଜିର ଇ ଭିଡିଓ ମାଧ୍ୟମରେ ଆମେ ଜାନମା। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କରମା। ପହେଲା ତ ଆପଣ ମାନେ ଆପଣଙ୍କର କ୍ରୋମ ବ୍ରାଉଜର କେ ଓପେନ କରି ସେନେ ସର୍ଚ୍ଚ କରିଦେବେ ସିଏମ୍ କିଷାନ ଓଡ଼ିଶା। ସର୍ଚ୍ଚ କରି ସାରଲା ପରେ ପହେଲା ହିଁ ଆପଣଙ୍କୁ cmkisan.odisha.gov.in ର ଅଫିସିଆଲ ସାଇଟ୍ ଟା ଶୋ କରବା। ସେନେ ଆପଣ ମାନେ ସିମ୍ପଲି କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣଙ୍କୁ ଏନ୍ତା ପପ୍ ଟେ ଶୋ କରବା। ଏଇଟାକେ ଆପଣ ମାନେ ଇ କ୍ରସ୍ ଚିହ୍ନକେ ଦାବି କ୍ଲୋଜ୍ କରିଦେବେ। ଦେନ୍ ଆପଣଙ୍କୁ ଏଠାନେ ରାଇଟ୍ ସାଇଡ୍ ଆଡ଼େ ଚେକ୍ ଷ୍ଟାଟସ୍ ର ଅପସନ୍ ଟେ ଦେଖବାର୍ କେ ମିଲିଯିବା। ସିମ୍ପଲି ସେଠାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣଙ୍କୁ ଏଠାନେ ଏନ୍ତା ଇଣ୍ଟରଫେସ୍ ଶୋ କରବା। ଆଧାର ବାଇ ଟୋକେନ୍ ନମ୍ବର ଜାଗାନେ ଆପଣଙ୍କର ଆଧାର ନମ୍ବରଟା ଟାଇପ୍ କରିଦେବେ। ଦେନ୍ ଇ କ୍ୟାପଚାକେ ଏଣ୍ଟର କ୍ୟାପଚା ବକ୍ସ ର ଭିତରେ ଟାଇପ୍ କରିଦେବେ। ତାରପରେ ଶୋ ରେ କ୍ଲିକ୍ କରିଦେବେ। ଦେନ୍ ଆପଣଙ୍କୁ ଏଠାନେ କିଛି ଏନ୍ତା ଇଣ୍ଟରଫେସ୍ ଶୋ କରବା। ଇ ଜାଗାନେ ଆପଣଙ୍କର ଭେରିଫିକେସନ୍ ଟା ସବୁ କମ୍ପ୍ଲିଟ୍ ହୋଇଥିବାର କଥା। ଆଉ ଫାର୍ମର କ୍ୟାଟେଗୋରୀରେ ସ୍ମଲ୍ ଫାର୍ମର କିମ୍ବା ମିଡିୟମ୍ ଫାର୍ମର ଥିବାର କଥା। ଯଦି ଇ ଜାଗାନେ ଆପଣଙ୍କର LAH ଶୋ କରୁଛେ ବେଲେ ଆପଣ ଜଲ୍ଦି ହିଁ କୃଷକ ଓଡ଼ିଶାଟା ରେଜିଷ୍ଟ୍ରେସନ କରିଦଉନ୍, ଯାହାର ଫଳରେ ଆପଣ ମାନେ ଆସନ୍ତା କିସ୍ତିଟା ପାଇପାରବେ। ଆଉ ଏଲିଜିବିଲିଟି ଷ୍ଟାଟସ୍ ରେ ଆପଣ ଏଲିଜିବୁଲ୍ ଥିବାର କଥା। ଯଦି ଆପଣଙ୍କର ଏତ୍କି ସବୁ ଠିକ୍ ଅଛେ ବେଲେ ଆପଣ ଆରାମ ସେ ଆସନ୍ତା କିସ୍ତିଟା ପାଇପାରବେ। ହେଲେ ଆଉ ଗୁଟେ ଜିନିଷ, ଯେନ୍ଟା କି ବହୁତ ଲୋକ DBT ଟା ଇନଆକ୍ଟିଭ ଥିସି, ଯାହାର ଫଳରେ ସେଥିର୍ ଲାଗି ମଧ୍ୟ ବହୁତ ଲୋକ ପଇସାଟା ପାଇ ନି ପାରନ୍। ଆପଣଙ୍କର DBT ଟା ଆକ୍ଟିଭ ଅଛେ କି ଇନଆକ୍ଟିଭ ଅଛେ ଯେ ସେଟା କେନ୍ତା କରି ଚେକ୍ କରବେ? ପହେଲା ତ ଆପଣ ମାନେ ଆପଣଙ୍କର କ୍ରୋମ ବ୍ରାଉଜର କେ ଓପେନ କରି ସେନେ ସର୍ଚ୍ଚ କରିଦେବେ UDI। Search କରି ସାରଲା ପରେ ପହେଲା ହିଁ ଆପଣଙ୍କୁ UDI ର ସାଇଟ୍ ଟା ଶୋ କରବା, ସେଠାନେ ସିମ୍ପଲି କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣଙ୍କୁ ଏଠାନେ ଲାଙ୍ଗୁଏଜ ସିଲେକ୍ଟ କରିକେ କହେବା, ତ ସିମ୍ପଲି ଇଂଲିଶ ରେ ସିଲେକ୍ଟ କରିଦେବେ। ତାରପରେ ଏଠାନେ ଟିକେ ସ୍କ୍ରଲ୍ ଡାଉନ୍ କରି ଭେରିଫାଏ ଆନ୍ ଆଧାର ନମ୍ବର ରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣଙ୍କୁ କିଛି ଏନ୍ତା ଇଣ୍ଟରଫେସ୍ ଶୋ କରବା। ଇ ଜାଗାନେ ଆପଣ ମାନେ ଲଗଇନ୍ ରେ କ୍ଲିକ୍ କରିଦେବେ। ଦେନ୍ ଆପଣଙ୍କୁ ଇ ଜାଗାନେ ଆପଣଙ୍କର ଆଧାର ନମ୍ବର ମାଗବା। ଏଣ୍ଟର ଆଧାର ନମ୍ବର ଜାଗାନେ ଆପଣଙ୍କର ଆଧାର ନମ୍ବରଟା ଟାଇପ୍ କରିଦେବେ। ଆଉ ଇ କ୍ୟାପଚାକେ ଏଣ୍ଟର କ୍ୟାପଚା ଜାଗାନେ ଭରି ଲଗଇନ୍ ୱିଥ୍ OTP ରେ କ୍ଲିକ୍ କରିଦେବେ। ଦେନ୍ ଆପଣଙ୍କର ଆଧାର ଲିଙ୍କେଡ୍ ମୋବାଇଲ ନମ୍ବର ରେ ଗୁଟେ OTP ଯିବା, ସେ OTP କେ ଆପଣ ମାନେ ଏଣ୍ଟର OTP ଜାଗାନେ ଫିଲ୍ ଅପ୍ କରିଦେବେ। ଦେନ୍ ଲଗଇନ୍ ରେ କ୍ଲିକ୍ କରିଦେବେ। ଲଗଇନ୍ ରେ କ୍ଲିକ୍ କରି ସାରଲା ପରେ ଆପଣଙ୍କୁ କିଛି ଏନ୍ତା ଇଣ୍ଟରଫେସ୍ ଶୋ କରବା। ଇ ଜାଗାନେ ତଲକେ ଟିକେ ସ୍କ୍ରଲ୍ ଡାଉନ୍ କରି ବ୍ୟାଙ୍କ ସିଡିଂ ଷ୍ଟାଟସ୍ ରେ କ୍ଲିକ୍ କରିଦେବେ। ଦେନ୍ ଆପଣଙ୍କୁ ଏଠାନେ ଆପଣଙ୍କର ଆଧାରରେ କେନ୍ ଆକାଉଣ୍ଟଟା ସିଡିଂ ଅଛେ ଯେ ସେଥିର୍ ନେମ୍ ଟା ଶୋ କରବା। ଇ ଜାଗାନେ ଯଦି ଆପଣଙ୍କର ବ୍ୟାଙ୍କ ସିଡିଂ ଷ୍ଟାଟସ୍ ଟା ଆକ୍ଟିଭ ଶୋ କରୁଛେ ଆଉ ଆପଣଙ୍କର ସିଏମ୍ କିଷାନର ଷ୍ଟାଟସ୍ ଟା ସବୁ ଠିକ୍ ଅଛେ ବେଲେ ଆପଣ ଆରାମ ସେ ପଇସାଟା ପାଇପାରବେ। ତ ଇ ପ୍ରକାରେ ଆପଣ ମାନେ ଘରେ ବସି ଆପଣଙ୍କର ସିଏମ୍ କିଷାନର ଷ୍ଟାଟସ୍ ଆଉ ଆପଣଙ୍କର DBT ଟା ଚେକ୍ କରିପାରବେ। ଯଦି ଭିଡିଓଟା ଟିକେ ବି ହେଲ୍ପଫୁଲ୍ ଲାଗଲା ବେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରି ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ଯେହେତୁ ଏନ୍ତା ହିଁ ଇନଫର୍ମେଟିଭ୍ ଭିଡିଓ ମାନେ ଦେଖବାର୍ ଲାଗି।